ହଉଛୁ ତୁଇ, କାଁ ହଉଛୁ? କାଣା କହୁଛୁ ତୁଇ? ଗାଧି ଯିବା ଲାଗି। ଯା, ଯିବୁ ସିନେ ଗାଧି। କେନ୍ କେ ନେଇ ଦେବି? ଟିକେ କହୁଥିଲି ପରା। ଚଲ୍ ନେଇ ଦେବି, ଚଲ୍। ଆଇଲେ ଫୋନ୍ ନି ଛଡ଼ାବାର କଥା। ଯଦି ମୁଇଁ ନତ୍କେ ନେଇ ଦେବି ଏଖେନ୍ ଦୁଇପହରେ ବୋଇଲେ ଆସଲେ ମୋର୍ ନୁ ଫୋନ୍ ନି ଛଡ଼ାବାର କଥା। ମୁଇଁ ପଢ଼ବି। ଅଧା ଖିଣିଆ କହିଛେ। ପଢ଼ି ସାରିଲେ, ପଢ଼ି ସାରିଲେ ଦେଖବି, ପଢ଼ି ସାରିଲେ ଦେଖବି। ପଢ଼ି ସାରିଲେ ଦେଖବ ତ? ହଁ। ଭେରି ଗୁଡ୍, ଚଲ। ଚଲ। ଦେଖ, ଦେଖ, କେନ୍ତା ଉଡ଼ସି ଯେ, ଦେଖ। ଦେଖ। ଗମଛା, ଗମଛା କାଇଛି? ଜଲଦି ଜଲଦି ସାଇକେଲ ଫିର ଘର ଚଲା। ନଦୀ ନେ ଏଖେନ୍ କିଏ ଥିବା ଯେ, ମୁଇଁ ଦେଖୁଛେଁ ତ। ସାଇକେଲ ବସି ଜାନବା ନି, ଶିଖବା ନି, କାଣା ହଉ। ଘୁଚି ଆଣିଛି। ଯା। ସାଇକେଲ ତ ବହେଲା ନିଜେ ଯା। ଚଲ, ମୁଇଁ ବସବି। ତମେ ଚଲ, ମୁଇଁ ବସବି। Hello everyone, welcome to my new vlog. ତ ଯେନ୍ତା ଦେଖଲେ ଭିଡିଓ ଥି ଆପଣମାନେ, ବାବୁ ମତେ ଜିଦ୍ କଲା, ନେଇ ଦିଅ, ନେଇ ଦିଅ ବୋଲିକି। ତ ଏଖେନ୍ ସେ ଗାଧି ଯିବା, ମୁଇଁ ତାକେ ନେଇ ଦେବି ଇଟା ଜୋରକେ। ଏଖେନ୍ ଟାଇମ୍ ହେଇଛେ ଦୁଇପହର 2 ବଜିଛେ। ତ ଆମେ ବାହାରି ଗଲୁ ସାଇକେଲ ଥି, ବାବୁ ବସିଛେ ମୋର୍ ପଛାଡ଼େ, ଆମେ ଗଲୁ ଗାଧି। ଘରେ ସେ ଗୁଟେ ବୋଲି ପିଲା ଏ, ସବୁନୁ ସାନ୍ ଏ, ତ ଜିଦ୍ଦି ବହୁତ ସେ। ପୁରା ତାର୍ ଆୟତ୍ତେ ରଖିଥିସି, ସେ ଯେନ୍ଟା କହେବା ସେଟା ହେଲେ ଯାଇକିରି ଚଲେ। ତ ଇଟା ପହଞ୍ଚି ଗଲୁ ଆମେ ନଦୀକେ, ଏଖେନ୍ ସେ ଗାଧବା, ତାପରେ ଯିମୁ ଘର୍। ଆନ, ହେତକ୍ ରୋଡ ତକ୍, ରୋଡ ତକ୍ ନିଅ। ଲେ ବେଟା, ମତେ ଖରା ଥି ନେଇ ଛାଡ଼ ବୋଇଲୁ ନା, ଖରା ଥି ମତେ ଆଣିଛୁ ତୁଇ। କାଣା ଦେଖଉଛ? Mickey mouse. Mickey mouse किसने बनाया? मैंने बनाया, बनाने के लिए दिया था 7 क्लास को, जो बना दिया। ओहो, 7th class का कोई बना दिया? हाँ। और अभी आप क्या कर रहे हो, जरा दिखा दो सबको। मैंगो बनाने की प्रैक्टिस कर रहा हूँ। मैंगो बनाने की प्रैक्टिस कर रहे हो, क्यों? क्योंकि कल ड्राइंग है। कल ड्राइंग है, मतलब एग्जाम के टाइम जो ड्राइंग होता है, वही ड्राइंग एग्जाम बोलते हैं ना। ड्राइंग है कल, तो ड्राइंग है, छोटू का ड्राइंग है। କେନ୍ତା କରିବୁ, ଏଟା ଉଠାବି କହୁଛେ। କେନ୍ତା ଉଠାବି? ଥାଉ, ହେଟା ଉଠା ଉଠି କରେ, ତା ଉପରେ ଗାରି ଦେସନ୍, ଆଉ ହେଇଯିସି। ତାର ଚିହ୍ନାଟା ଉଠି ଆସି ବୋଲେ ଚିହ୍ନା ଉପରେ ପୁରା ଆଉଥରେ ଗାରି ଦେସନ୍। ଏଟା ଦେଖ, ଏଟା ତାର ମୁହଁ, ଏଟା ତାର ଆଏକେ। କେନ୍ଟା ମୁହଁ ଆର୍ କେନ୍ଟା ଆଏକେ? ଦେଖ ଏଟା, ସେ ପୋକ୍ ଲେଖେ ଏଟା, ଦେଖ। ହଁ, ଭରିଛି କରିକେ, ପୋକ୍ଟା। ଏଟା ପୋକ୍। ପୋକ୍। ଏ ପୋକ୍ ନୁହେଁ, ଟ୍ରେନ୍ ଗାଡ଼ି। ମା, ଖାତା ଚିରେ ଦଲେ ଧରିକିରି। କର ତମର ତୁମେ ଚୁପଚାପ। ୟେଲୋ ଏଟା। ୟେଲୋ ଏ, ହଁ। ହେଟା କେନ ୟେଲୋ ଏ? ୟେଲୋ କଲର ଏନ୍ତା ଦିଶବା, ଏଟା ଅରେଞ୍ଜ ଗ୍ରୀନ୍ ମିଶି। ଏଟା କରୁଛ କାଣା ତୁମେ? କାଣା କରୁଛ ଏଟା? Colour experiment. ହଁ। କେନ୍ କେନ୍ କଲର ମିଶାଲେ କାଣା ବନୁଛେ? ହଁ। ବାରେ, କର, କର, ଏକ୍ସପେରିମେଣ୍ଟ କର। ବ୍ରାଉନ୍। ସେ ପର୍ପଲ୍ ଏ। ତାର ଦିହେଁ ଏଟା ପିଙ୍କ ମିଶାଲ। କର, କର, ଏକ୍ସପେରିମେଣ୍ଟ କର, ମତେ ମୋର୍ କାମ ଅଛି। ବାଜଲା, ବାଜଲା। ଭୁକରେ ବୁଦ୍ଧି ଆଗିନି। ଚଲା ନା ତ? କାଣା ଏଟା? ତାର ଭିତରଟା ବାହାରେ ବି ଦିଶୁଛେ, ତାର ଭିତରଟା। ତାର ଭିତରଟା ଯେନ୍ ଲାଗିଥିସି ତ ଲୁହା ମାନେ, ଯେ ବାହାରେ ଦିଶୁଛେ ତୁମେ ଛତା କି? ଓ, ସେ ଗାର ଗାର ବାଲା ରଙ୍ଗୀନ ଛତା କି? କୋ ଖାଡ଼ି? ଓ, ତାର ସିଲେଇଟା ଜଣା ପଡୁଛେ ତାର। ଆଚ୍ଛା, ଆଚ୍ଛା। ଏଇଟା ଗୋଟେ କିଛି ଲାଗିଥିସି ବୋଧେ, ହାଫ୍ ଯେନ୍ ଧରବାରଟା। ଛତାଟା ଗୁରାଲା ବେଲେ ଯେନ୍ ତାର ଟିପି ମାନେ ସବୁ ଯେନ୍ ରହେସି, ଗଦା ହେଇକିରି। ଆହେନ ଗୋଟେ ଫ୍ରିକ୍ କରସି ଯେ। ମୋର୍ ବହେନ୍, ମୋର୍ ଭାଇ ଦୁହି ଜଣକୁ ଆଏସି ଡ୍ରଇଂ, ବାକି ମତେ ଡ୍ରଇଂ ବିଲକୁଲ ନି ଆସେ। ଆଉ ଇହେ ଡ୍ରଇଂ ମୋର୍ ଦ୍ୱାରା ହୁଏନି ବେଲେ। क्या बड़बड़ा रहे हो खुद ही? इधर ला, मुझे दिखाई नहीं पड़ रहा। कहाँ पर कचरा है? क्या बोला? उसका मतलब क्या होता है? ଦେଖ, ଶାଗୁଆ କଲର୍ ଆଉ ବଡ ଗୁଟେ ଗ୍ଲିସ୍ ପିନ୍ଧେଥିସନ୍, ଆଉ ଏନ୍ତା ଘାସ ଲେଖା ଏନ୍ତା କେ ଲୁକି ଦେସନ୍ ହେ, ସ୍ନାଇପର ତେ ଦେଖିସେ, ଘାସ ଏନ୍ତା ସି ଦେସନ୍, ଆଉ ଜୁମ୍ କରସନ୍, ଗୁଟେ ଗୁଟେ କରି ଢା ଢା କରସନ୍। ହେଟା କାଣା ଏ? ଟେକ୍ନୋ ଗେମ୍ ଖେଲସି, ଗୁଟେ ଗେମ୍ ଟେ। ବଡୁକ ଲେଖେ। ହେ ଗେମ୍ ଟା ମୁଇଁ ଡାଉନଲୋଡ ମାରିବି। ମୋର୍ ଭାଇ କାଏଁ କରି ଏନ୍ତା ବଡ଼ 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 କଥା କହୁଛେ? ତାର୍ ରିଜନ୍ ହେ ଟେକ୍ନୋ ଗେମର ଦେଖୁଛି ଖାଲି। ନଉ। ଭାଙ୍ଗ ଖାଉଛ? ଆଁ କର, ଆଁ କର। ଆଁ କର, ଆଁ କର। ଆଁ କର। କାଣା ଏ? ଦିଶଲାନି। ଟାଙ୍ଗରଟେ। ଟାଙ୍ଗରଟେ। ଟାଙ୍ଗର କୋଉଠି ଖାଉଛୁ? ଘରେ ଅଛ ଯେ ମିଶ୍ରି, ମିକ୍ସଚର ଯେନ୍ଟା ପାଇଲେ ସେଟା ବହେଇକରି ଖାଉଛ। ସ୍କୁଲରେ କେନ୍ତା କରସୁ? ଖେଲସୁ? ଖେଲୁଛୁ? ଉଠେସୁ ନାଇଁ ଖେଲସୁ। ଠିକ୍ ଅଛି, ବାଲ୍ଟି ଦିସ ଖେଲଥିସୁ। ଖେଲଥିସୁ, ଖେଲଥିସୁ। ଆଉ ଘରେ ଥିଲେ ଖାଲି ଖାଉଥିସୁ ବୋଲ। ସାମାତେ ବହି ମରା ହେଇଥିସି, ଆମେ ଖାଉଥିସୁ କହ। ଆଉ ବଡ଼ ଦିଦି ପଢୁଥିଲେ ଡିଷ୍ଟର୍ବ କରୁଥିସୁ କହ। ଆରେ ପ୍ରିୟା ଲୋକ। ଆକ୍ଟିଂ ନି କର। ଫେର୍ ହେଲା ମାଖନ। କାଣେ? କାଟେ? ଚୋର ନା ତ ମୁଇଁ ବି ଜାନେ ତୋର ମୁହଁ ପନ୍ନୁ। ଲାଙ୍ଗି କାଣା କରିଛ ହାତଟା? ଟିକେ ପୁଛିଦେଲ। ଏନ୍ତା କଲି, ଏନ୍ତା ଗୁଡ଼ା କଲି। ହଁ, ଆଉ? ଏନ୍ତା ପୁଛିଦେଲ। ତ ଇଟା ଆମର୍ ଗାଁ, ଆଉ ଏଛେନ୍ ଯାଉଛୁ ଆମେ ଆମର୍ ଆଉ ଗୁଟେ ଗାଁ। ତ ଆମର୍ ଆଉ ଗୁଟେ ଗାଁ ଯିବାର୍ ବାଟେ ପଡ଼ଲା ବାବୁର୍ ସ୍କୁଲ, ଟାଙ୍ଗରାଣୀ ଛକ୍। ତାପରେ ପଡ଼ଲା ଗୁଟେ ବଢ଼ିଆ ସୁନ୍ଦର ଗଛଟେ। ଦେଖୁନ୍ କେତେ ପ୍ୟାରା ଲାଗୁଛେ ପୁରା। କେତେ ସୁନ୍ଦର ଫଲସା ଗଛଟେ, ଫଲସା ଗଛର ଫୁଲ୍ ଦେଖୁନ୍, ମହକନ୍ ତ ନାଇଁ ଥାଏ, ବାକି ସୁନ୍ଦର ଲାଗୁଥିସି, ରେଡ୍ କଲର୍ ଫୁଟିଛେ, ପୁରା ବଢ଼ିଆ ଲାଗୁଛେ। ତ ବାଟେ ଏନ୍ତା ଆମେ ସିନେରୀ ମାନେ ଦେଖି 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 ଗଲୁ, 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 ଫେର୍ ବାଟେ ଆମକୁ ଦିସ୍ଲା କାଏଁ ଫୁଲ୍ ଇଟା? ସୂର୍ଯ୍ୟମୁଖୀ ଫୁଲ୍, ସୂର୍ଯ୍ୟମୁଖୀ ଫୁଲ୍ ଦିସ୍ଲା। ତ ଆମେ ଭାବଲୁ ଟିକେ ଇନ ଅଟକି ଯିମୁ। ତ ଆମେ ଆମର୍ ଆଉ ଗୁଟେ ଗାଁ ଯିବାର୍ ବାଟେ ଇନେ ଆମେ ଦେଖି ପାରଲୁ ସୂର୍ଯ୍ୟମୁଖୀ ଅଛେ, ତ ଆମେ ଇନେ ଟିକେ ଅଟକିଛୁଁ। ମୁଇଁ ଆପଣମାନଙ୍କୁ ବି ଟିକେ ଦେଖେଇ ଦଉଛେଁ। ସୂର୍ଯ୍ୟମୁଖୀ ଫୁଲ୍ ଦେଖି ସାରିଲା ପରେ ଫିର୍ ବଢ଼ଲୁ ଆମେ ଆଗକେ। ତ ବାଟେ ଫିର୍ ଦେଖଲୁ ଗୁଟେ ନ୍ୟୁ ହସ୍ପିଟାଲଟେ, ଟାଙ୍ଗରାଣୀନ ଯେନ୍ଟା ଗୁଟେ ହେଇଛେ ନୂଆ କରି। ତ ଏଛେନ୍ ଆମେ ଯେନ୍ ଜାଗାକେ ପହଞ୍ଚିଲୁ, ସେ ଜାଗାକେ କହେସନ୍ ପୁଞ୍ଜି ପଥର। ତ ଆମେ ଯେତେବେଲେ ସାନ୍ ସାନ୍ ଥିଲୁ, ଆମର୍ ଗୁଟେ ଗାଁନୁ ଆଉ ଗୁଟେ ଗାଁକେ ଯିବାର୍ ଲାଗି ଇ ବାଟଟା ପଡୁଥିଲା, ତ ଏଇ ଜାଗାକେ ଆମକୁ ଡରଉଥିଲେ ବେଶୀ। ଫିର୍ ଏନ୍ତା ଗଛ୍ ପତର୍ ସବୁ ଦେଖି ଦେଖି ଗଲୁ, ଗଲୁ, ଗଲୁ। ଫିର୍ ଟିକେ ଟିକେ ଜଙ୍ଗଲ ଆସ୍ଲା, ପତ୍ର ଝଡ଼ା ଲାଗି ସବୁ ଥୁଟା ହେଇଯାଇଛେ ଗଛ୍ ମାନେ। ଫିର୍ ଗଲୁ, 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 ତାପରେ ପହଞ୍ଚି ଗଲୁ ଆମେ ଆମର୍ ଗାଁ ସାଉତିମାଲ, ଯେନ୍ଠାନ୍‌କି ଆମେ ଆସୁଥିଲୁ। ସାଉତିମାଲ ଆମର ଆଉ ଗୁଟେ ଗାଁ। ତ ଏଇଟା ଦେଖୁନ୍, ବସ୍ ଠିଆ ହେଇଛେ। ତ ଏଇଠି ଆମର କିଛି କାମ ନାଇନ, ଆମେ ଯିମା ରାଇଟ୍ ସାଇଡ୍‌ରେ। ଦେଖୁନ୍, ଫେର୍ ଗୁଟେ ବସ୍ ଠିଆ ହେଇଛେ ଏଠାନୁ। ଦେଖୁନ୍ କାଣା ଲେଖା ହେଇଛେ ତାର୍ ନାଁ। ପ୍ରଭାସ, ୟେସ୍, ପ୍ରଭାସ ବସ୍, ୟାନି କି ଭାଗ୍ୟଲକ୍ଷ୍ମୀ ବସ୍। ଚାଲୁନ୍ ଯିମା ଆଉ ଟିକେ ଆଗକେ, ପହଞ୍ଚି ଗଲା ଆମର୍ ଘର୍। ଇଟା ହେଲା ଆମର୍ ଘର୍। ତ ଆମେ ଆସିକିରି ପହଞ୍ଚି ଗଲୁ, ଆମେ ଯେନ୍ଠାନ୍‌କେ ଆସୁଥିଲୁ ସେଠାନ୍‌କେ। ଆକ୍ଚୁଆଲି ଆମେ ତ ରହେସୁଁ ଏଖେନ୍ ଗୁନ୍ଦଲପାଏନ୍‌ନେ, ଆଉ ଏଛେନ୍ ଆମେ ଯେନ୍ଠାନେ ଆଇଛୁଁ ସେଟା ହେଲା ସାଉଁତିମାଲ। ସାଉଁତିମାଲଟା ଆମର୍ ଆଗର୍ ଘର୍ ଏ, ଆଗର୍ ବୋଲେ ଅରିଜିନାଲ୍ ଘର୍ ଏଇଟା କହ। ତ ଇନେ ଆମେ ରହୁଥିଲୁ, ଏଛେନ୍ ରହୁଛୁ ଆମେ ଗୁନ୍ଦଲପାଏନ୍‌ନେ। ତ ଏଠାନେ ଆମର୍ ଘରଟା ଖାଲି ଅଛି। ତ ଏଇଟା ଦେଖୁନ୍, ଗୁଟେ ଘର୍ ଗୁଟେ ଅଛେ। ଏଇଟା ମୋର୍ ଭାଇ। ତ ରସିଟା ଛାଡ଼। ଇଆଡ଼େ ବାଉଁଶ ଗଛ, ଦେଖିକିରି ଚାଲ, ଦେଖିକିରି। ବଡ଼ ବଡ଼ଟା ଥିଲା ନି ନ। ହେଲେ ବି ଟୁଲିକିରି ନେଇଯିମା, ରହ। ଆଡଭେଞ୍ଚର ହେଇଗଲା କହ, ଗଛ ଚଘବା। ବଢ଼ିଆ ଲାଗୁଛେ ନା ଏଟା ଶୁଇ କରି ଅଛି ଗଛଟା ଯେ? ମସ୍ତ ଅଛି। ଏତ୍କି ଉପରେ ତ କେଭେ ନାଇଁ ଚଢ଼ି ପାଇଛି। ହଁ। ତୁଇ ହେଟା ଟୁଲି ଦେବ। ହଇ, ଯେ ତଲୁ ବି ତ ଟୁଲି ହେବା ନା। ଏଇ, ଭାଙ୍ଗିଲା। ଏଇଟା ଧରିଥିଲି ଗୋଟେ ଭାଙ୍ଗି। ତାହେଲେ ସୁବିଧା ନି ହେବାର। ଇନୁ ବସି ହେବା। ହେବା ତ। ଇ ଭାଙ୍ଗବା ଯେ। ଇ ତଲର୍ ଥି ବସଲେ ହେବା ଯେ। ଇଥି ବସସି। ଆରେ ବାଉଁଶ ଗଛ କାଁ ପକ୍ଷୀ ଗୋଟେ ଥିଲା, ପଲାଲା ଡରେ ଆମକୁ ଦେଖିକିରି। ତ ଆମେ ଆକ୍ଚୁଆଲି ଆସିଛୁଁ ଆମର୍ ଆଉ ଗୋଟେ ଗାଁ, ଆଉ ଗୋଟେ ଗାଁ ବୋଲେ ଇନୁ ଆମର୍ ଘର୍ ବି ଅଛେ। ତ ଆମର୍ ଘର୍ ଠାନ୍କେ ଆଇଛୁଁ ଆମେ, ଆଉ ଏଠାନେ ଆମେ ଦେଖୁନ୍ ଗୋଟେ ବଇଛୁଁ ଗୋଟେ ଗଛ୍ ନେ। ଏଟା ଆକ୍ଚୁଆଲି ସାତ ବଢ଼େଲ୍ ଗଛ୍ ଏ, ତ ଇନୁ ସାତ ବଢ଼େଲ୍ ଅଛି କେତେଟା, ଆମେ ନେଇକିରି ଯିମୁ ଆରୁ ଟୁଲମା ର। ଟୁଲ। ହେଟା ତଲ୍ ଆଡ଼ୁ ଟୁଲି ହେବା ବୋଲଛେଁ ମୁଇଁ। ତମେ ନି ପାରଲ ଟୁଲି ହେଲେ ମୁଇଁ ଟୁଲି ଦେବି। ବାବୁକେ ପୁରା ମଜା ଲାଗି ଯାଉଛେ ଗଛ୍ ଚଘବାର୍ ଥି। ତ ମୁଇଁ ଆପଣମାନଙ୍କୁ ଟିକେ କହିଦେସି, ଇଟା ହେଲା ଇ ଯେନ୍ ଦିଶୁଛେ ଘରଟା ଆମର୍ ଘରେ। ଇ ବାଡ଼ି ଯାହା ଅଛେ, ବାଡ଼ି ବଗିଚା କିଛି ତ ନି ନା, ଖାଲି ଗଛ୍ ମାନେ ଅଛେ ଯେତେ। ତ ଇଟା ବି ଆମର୍ ଏ, ଇ ବାଉଁଶ ଗଛ୍ ଇଟା ଆମର୍ ଏ। ଏଛେନ୍ ଆମର୍ ବଢ଼େଲ୍ ଗଛ୍ ଗୁଟେ ଅଛେ, ଏଠାନେ ସାତ ବଢ଼େଲ୍ ଗଛ୍, ସେନେ ଚଘିଛୁଁ ଆମେ। ଆକ୍ଚୁଆଲି ଗଛ୍ଟା କେନ୍ତା ଅଛେ କହନ୍ ତ, ତଲେ ଅଛେ ପୁରା, ଏନ୍ତା ଶୁଇ ଯାଇଛେ ବୋଲେ ଆମେ ଆରାମସେ ଚଘିଛୁଁ। ଆଉ ବଢ଼େଲ୍ ଗୁଟେ କି ଯୁଡ଼ି ଅଛେ, ନେଇକିରି ଯିମୁ। ଏ ପାଚିଥିଲେ ସିନା ଇଏ ହେବା ଯେ, ଫାଟି ଯିବା ଯେ, କିଛି ନି ହୁଏ, ମୁଇଁ ଟୁଲି ଦେବି ର। ଟିକେ ଟିକେ ପାଚା ପାଚା ହେଇଛେ, ଆମେ ଧରିକିରି ପଲାମା। मैं तोड़ूंगा, तुम क्यों तोड़ो? मैं तोड़ूंगा, मैं तोड़ूंगा। मैं तो तोड़ूंगा। तुम ही तो तोड़ोगे, तोड़ो ना। तुम पहले आए थे तो तुम्हारा हो गया। इस वाले घर में मैं पहले रह रही थी बचपन में। ये क्या है? ये तो पता भी नहीं है अभी तक। ये तो पता भी नहीं है अभी। କଞ୍ଚା ପାଚଲା ଯେନ୍ଟା ବି ଅଛେ, ଆମେ ଟୁଲିକିରି ନେଇଯିମା। ମଙ୍କି। ମଙ୍କି ହୋ ତମେ। ଦେଖ, ଦେଖ, ମଙ୍କି ହେ। ହଉ। गया भाई, टूट गया। टूट गया। हाँ। ସେଟା ଶୁଖା ବାହିରେ ଥିଲା ନା, ହାତ ଦିଅ। चलो, तुम यहाँ से। ହେଟା ତଲକେ ହେଇଛେ କି ନାଇଁ? ଏଖନ ମୁଇଁ ମାଡ଼ିଛେ ବେଲେ ଯେ ଟୁଲି ପକାବ। ତାର ବାହି ସହିତ ଟୁଲବ ଯେ। ये तो अभी तक नहीं पका। अरे, नहीं पका है तो भी ले जाएंगे हम। ये देखो, तोड़ दिया। पक्का नहीं है तो। पक्का नहीं है फिर भी। लो। रुको जरा, दे दो। ये दूसरा। ଗୁଟେ ତ ମତେ ଟୁଲିକି ଦିଅ। नहीं दूंगा। ହଁ, ସତରେ ଟୁଲବ। सारे मेरे हैं। ସବୁ ତୁମର? ନେଇଯାଅ, ନେଇଯାଅ। ଏକଲା ଖାଇଦେବ, ଏଟା ପାଚିଲା ବେଲେ ଏକଲା ଖାଇଦେବ। अरे, एक पतली सी टहनी तो पकड़ा था, वो भी टूट गया। ये भी। ତୋର ବାହି ସାଙ୍ଗେ ଟୁଲ ଯେ ଟିକେ ରହବା। क्या है? ज्यादा बात है ये। तोड़ो। कैसे तोड़ती हूँ, मैं भी देखूँ। ज्यादा बात है। अरे, फिर भी ले जाएंगे। बोलो, हम देखी। ले जाना रे। तभी ଏଇଟା ଦେଖୁନ୍, କୁଆଁଟେ ବି ଅଛେ। ଇନୁ ଥିଲା ଆକ୍ଚୁଆଲି କୁଆଁଟେ। ତ ଆମେ ଏନେ ଯେତେବେଲେ ରହୁଥିଲୁ, ଇନୁ ପାଏନ୍ ଖାଉଥିଲୁ। ସିଆଡ଼େ ରହେଲା ଆମର୍ ଘର୍। ତମେମାନେ କେବେ ରହିଛ? जब मैं इतना सा था। ତମେ ତ ରହିନି ବିଲକୁଲ ଏଠାନେ। ରହିଛେ। ନାଇଁ ରହି। ରହିଛେ। ନାଇଁ ରହି କେବେ ଏନେ। କାଜେ? କାଁଜେ ନି ରହି ବୋଲେ, ତମେ ତ ଜନମ୍ ନି ହେଇଥିନ ହେତେବେଲେ। ଏନେ କୁଆଁ ଥିଲା। ମାଛ ଥିଲେ ଏନେ କୁଆଁନେ। ବୋଲେ ଆମେ ମାରି କାଏଁ ଠୁକୁଛ? ତମକେ ଦେଖୁଛନ୍ ସବୁ ଲୋକମାନେ ଭିଡିଓ ଥି। ହେନେ ନାରି ମାରି ଖାଉଥିଲା। ହେନେ କେଁଛୁ ଗୁଟେ ବି ଥିଲା ଥରେ। ଖାଇଲା। କଇଁଛ ଥିଲା। ହଁ, ତମେ ନି ଖାଇ, ତମେ କେନୁ ଖାଏତ? ମୁଇଁ ନି ଖାଇ, ମୁଇଁ କିଏ କିଏ ଖାଇଲେ ମୁଇଁ ଜାନିନି, କିନ୍ତୁ କଇଁଛ ମୁଇଁ ନି ଖାଇ। ତେ ଧରଲେ? ହଁ, ଧରଲେ। ମାନେ ଏନର୍ ପାନିଟା ପୁରା ଗ୍ରୀନ୍ କଲର୍ ଥିସି ସବୁବେଲେ। ତଲେ ଉତରବା ଦରକାର ନି ନ, ଉତରବ ନି। ଢୁକି ଗଲା ଭିତରେ ବୋଲେ ଆର୍ ବାହାରି ନି ପାର। ସିଆଡ଼େ କେନ୍ତା ଚଘବ? ହେନ ସେଟା ଲାଗିଥିଲା, କାଣା କହେସନ୍ କି? ବୋଲେ ତାର ରସି ଥି ଘିଚସନ୍ ଯେ ହେନ୍ତାଟା। ଟେଣା କି କାଁ ବୋଲସନ୍ ଯେ। ହଇ ଟେଣା ଲାଗିଥିଲା। ଆଉ ଫେର୍ ଗାଧୁଥିଲା କେନ୍ତା? ହେନେ ଟାଙ୍କି ବି ଥିଲା। ପାନ୍ କାଢୁଥିଲେ କୁଆନୁ ରସି ଥି। ଦେଖିଛ କେବେ? ଇଟା ଆମର୍ ବାଉଁଶ୍ ଛୁଇନ୍ କେ ଆମେ ଆଏସୁଁ ବର୍ଷା ବେଲେ କଡି ନେଇ। ବାଉଁଶ୍ କାଟି କାଟି କେନ୍ତା ହେଇଯାଇଛେ ଦେଖ ଇଟା। ବିନୁଆ ଲେଖେ ହେଇଯାଇଛେ। ଇଟା ଗୋଟେ ବାଉଁଶ୍ ଛୁଇନ୍। ହଁ। अरे, यहाँ तो ताला लगा है। କେତେ ତାଲା ଅଛେ? ଗନ। ଟୁ। नहीं बंद। ताला खोलो भाई, ताला खोलो। हम आए हैं, ताला खोलो। बच्चे को खोलो, अंदर कौन है, खोलो। ओ दीदी, कोई सुन नहीं रहा, कोई दरवाजा नहीं खोल रहा, क्या करें? अरे खोलो भाई, खोलो, खोलो, वरना तोड़ दूंगा तुम्हारा दरवाजा। खोलो, दरवाजा खोलो। नीचे देखता हूँ कौन है। अरे यार, कोई नहीं है दीदी, यहाँ पर कोई नहीं है। चल चलते हैं। ଯିମା। ତ ଫେର୍ ଥରେ ଦେଖିନଉନ୍, ଇଟା ଆମର୍ ଘର୍, ସାଉଁତିମାଲର ଘର୍। ଏନେ କେହି ନି ରହେବାର୍ ଏଛେନ୍। ତ ଇଟା ହେଲା ଆମର୍ ସାଉଁତିମାଲର ବସ୍ ଷ୍ଟାଣ୍ଡ ପାଖ ନଲକୁଆଁ। ଇଟା ହେଲା ବସ୍ ଷ୍ଟାଣ୍ଡ। ଇଟା ଦେଖୁନ୍ ବସ୍ ଷ୍ଟାଣ୍ଡ ଘର୍, ଯାତ୍ରୀ ପ୍ରତୀକ୍ଷାଳୟ ସାଉଁତିମାଲ। ପାଖେ ଅଛେ ବହୁତ ସାରା ଖେଜୁର ଗଛ୍। ଇ ପାଖେ ରୋଡ ସାଇଡ୍ ରେ ଲାଗିକିରି ଅଛି ଜମିଟା ଆମର ଏ। ବସ୍ ଷ୍ଟାଣ୍ଡ ଘର୍, ଇ ସାଇଡ୍ ରେ ଅଛେ ବସ୍, ଭାଗ୍ୟଲକ୍ଷ୍ମୀ ବସ୍, ପ୍ରଭାସ ବସ୍, ତାର୍ ମାଲିକ୍ ର ଘର୍ ସାମନା ଥି ଠିଆ ହେଇଛେ। ଟିକେ ଆଗକେ ଗଲେ ଅଛେ ପତରଫଡ଼ି, କେଦୁ ପତରଫଡ଼ି। ଏଥି ଆମର୍ କାମ୍ ନିନ କିଛି, ଆମେ ଯିମା ଆଗକେ। ବାବୁ ମାନେ ଦୁଇଟା ଯାଉଛନ୍। ତାପରେ ଆସିଗଲା ଟାଙ୍ଗରାଣୀ ଛକ୍, ରାଇଟ୍ ସାଇଡ୍ ରେ ରହେଲା RI office, left side ରେ ବାବୁର୍ ସ୍କୁଲ। ତ ଇନୁ ବି ଆମର୍ କିଛି କାମ୍ ନାଇଁନ, ଆମେ ଯିମା ସିଧା ଘରକେ। ଇଟା ହେଲା ବାବୁର୍ ସ୍କୁଲ, ଇଟା ବସ୍ ଷ୍ଟାଣ୍ଡ। ତ ଇ ବଢ଼େଲା ପାଛେ ନାଇଁ ଆମେ କଚରା ଟୁଲି କରି ଆନି ଆନୁ, ଆମର୍ ମେହନତ ବେକାର ହେଇଗଲା। ଆଜିର ଭିଡ଼ିଓରେ ଏତ୍କି ନ। ତ ବାଏ ବାଏ।